ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ରାଜ୍ୟ ସରକାର 76ଟା ସରକାରୀ ପ୍ରାଥମିକ ବିଦ୍ୟାଳୟକେ ଉଚ୍ଚ ପ୍ରାଥମିକ ବିଦ୍ୟାଳୟ କରିଛନ୍। ବିଦ୍ୟାଳୟ ଆଉ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡଙ୍କର ସୂଚନା ଅନୁସାରେ ପଶ୍ଚିମ ଓଡ଼ିଶାର ନୂଆପଡ଼ାର ଛଅଟା, ବଲାଙ୍ଗୀରର ତିନିଟା ଆଉ ଦେବଗଡ଼ର ଦୁଇଟା ପ୍ରାଥମିକ ବିଦ୍ୟାଳୟକେ ଉଚ୍ଚ ପ୍ରାଥମିକ ବିଦ୍ୟାଳୟ କରବାରକେ ଓସେପାକେ ନିର୍ଦ୍ଦେଶ ଦିଆଯାଇଛି। ଇତାର ସହିତେ ସମ୍ବଲପୁର, ଝାରସୁଗୁଡ଼ା ଆଉ ସୁନ୍ଦରଗଡ଼ ଜିଲ୍ଲାର ଗୁଟେ ଲେଖା ବିଦ୍ୟାଳୟକେ ଭିଲ୍ ଉଚ୍ଚ ପ୍ରାଥମିକ ବିଦ୍ୟାଳୟ କରାଯାଇଛି। ଛୋଟ ଛୁଆମାନକୁ ପାଠ ପଢ଼ାବାର ସୁଯୋଗ ଦେବାର ଲାଗି ସରକାର ଇ ପଦକ୍ଷେପ ନେଇଛନ୍ ବୋଲି ମନ୍ତ୍ରୀ ଶ୍ରୀ ଗଣ୍ଡ କହିଛନ୍। ରାଇଜେ ସଫେଇ ମିତ୍ରମାନକର ଅବଦାନକେ ସମ୍ମାନ ଜନାବାର ଆଉ ସୁରକ୍ଷିତ ଆଉ ଯାନ୍ତ୍ରିକ ସ୍ୱଚ୍ଛତା ବ୍ୟବସ୍ଥାକେ ତହକାବାର ଲାଗି ଆଏବା 14 ତାରିଖ ଥି ରାଜ୍ୟର ସବୁ ସହରାଞ୍ଚଳ ସ୍ଥାନୀୟ ସଂସ୍ଥାନ ନମସ୍ତେ ଦିବସ ପାଲନ କରାଯିବା। ଇ ବାବଦେ ଗୃହ ଆଉ ନଗର ଉନ୍ନୟନ ବିଭାଗ ତରଫୁ ସବୁ ମହାନଗର ନିଗମ, ପୌରପାଲିକା ଆଉ ବିଜ୍ଞପିତ ଅଞ୍ଚଳ ପରିଷଦକେ ନିର୍ଦ୍ଦେଶ ଜାରି କରାଯାଇଛି। କେନ୍ଦ୍ର ସରକାରଙ୍କର ସାମାଜିକ ନ୍ୟାୟ ଆଉ ସଶକ୍ତିକରଣ ମନ୍ତ୍ରଣାଳୟ ଆଉ ଗୃହ ଆଉ ସହରାଞ୍ଚଳ ବ୍ୟାପାର ମନ୍ତ୍ରଣାଳୟ ତରଫୁ ଇ ଦିବସ ପାଲନ କରାଯିବା। ରାଇଜେ ଖୁବ୍ ଜଲଦି ଉଦ୍ୟମୀ ଯୋଜନା କାର୍ଯ୍ୟକାରୀ ହେବା। ପାଠପଢ଼ା ଉତରୁ ଚାକିରି ପଛାଡ଼େ ନାଇଁ ଦୌଡ଼ିକିରି ଛାତ୍ରଛାତ୍ରୀମାନେ ସ୍ୱାବଲମ୍ବୀ ହେବାରକେ ଆଉ ରାଇଜେ ନୂଆ କରି ଶିଳ୍ପ ସ୍ଥାପନା କରବାରକେ ଆଶାୟୀ ଜୁଆନ ପିଢ଼ିମାନକୁ ଇ ଯୋଜନା ସାହାଯ୍ୟ କରବା। ଖାସ୍ କରି ଛୋଟ ଉଦ୍ୟୋଗ ଗଢ଼ବାରକେ ରାଜ୍ୟ ସରକାର ପ୍ରୋତ୍ସାହନ ଦେବେ ବୋଲି ରାଜ୍ୟ ଦକ୍ଷତା ବିକାଶ ଆଉ ବୈଷୟିକ ଶିକ୍ଷା ବିଭାଗ ତରଫୁ ସୂଚନା ଦିଆଯାଇଛି। ଇତାର ଜରିଏ ଉଦ୍ୟୋଗୀମାନକୁ ସୁସଂଗଠିତ ଉଦ୍ୟୋଗ ବିକାଶ କାର୍ଯ୍ୟକ୍ରମ, ମାର୍ଗଦର୍ଶନ ଆଉ ସହଯୋଗ, ଋଣ ଯୋଗେଇ ଦେବାର, ମାର୍କେଟ ଆଉ ଇକୋସିଷ୍ଟମ ଲିଙ୍କେଜ ବାଗିର ବ୍ୟବସ୍ଥା ଦିଆଯିବା। ଏଥିର୍ ଲାଗି ଭିନ୍ ଭିନ୍ ବିଭାଗକେ ପ୍ରସ୍ତାବିତ ଯୋଜନା ଉପରେ ମତାମତ ଆଉ ପରାମର୍ଶ ଦେବାରକେ କୁହାଯାଇଛି। 5 ବଛର କି ତାନୁ ଅତକା ସେବା ପୂରା କରିଥିବା ଗ୍ରାମ ରୋଜଗାର ସେବକମାନକର ପୂରା ତଥ୍ୟ ଦେବାରକେ ପଞ୍ଚାୟତୀରାଜ ଆଉ ପାନୀୟ ଜଳ ବିଭାଗ ତରଫୁ ଜିଲ୍ଲାପାଳମାନକୁ ନିର୍ଦ୍ଦେଶ ଦିଆଯାଇଛି। ଧାରିଜ ଫର୍ମାଟ ଥି 15 ଦିନ ଭିତରେ ସବୁ ତଥ୍ୟ ଦେବାର ଲାଗି କୁହାଯାଇଛି। ରାଜ୍ୟ ସ୍ତର ଥି ଗୁଟେ ସମନ୍ୱିତ ତଥ୍ୟ ବିବରଣୀ ପୂରା କରବାର ଲାଗି ଇ ପଦକ୍ଷେପ ନିଆଯାଇଛି। ଭୁବନେଶ୍ୱର ଠାନେ ଆଏବା କାଏଲ୍ ହେବାରକେ ଥିବା ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ମୁଖ୍ୟମନ୍ତ୍ରୀଙ୍କର ଅଲଗା ଜରୁରୀ କାମ ଥିବାନୁ ଇ ଶୁଣାଣିକେ ବନ୍ଦ ରଖାଯାଇଛି। ଆଏବା ଶୁଣାଣି ତାରିଖ ଗଣମାଧ୍ୟମ ଜରିଏ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ମୁଖ୍ୟମନ୍ତ୍ରୀ ଗବେଷଣା ଫେଲୋସିପ୍ 2026-27 ଲାଗି ବିଜ୍ଞପ୍ତି ବାହାରିଛେ। ଉଚ୍ଚଶିକ୍ଷା ବିଭାଗ ଅଧୀନଥି ଥିବା ରାଜ୍ୟର ସରକାରୀ ବିଶ୍ୱବିଦ୍ୟାଳୟ ଆଉ ରାଜ୍ୟ ସରକାରଙ୍କର ଅଲଗା ବିଭାଗ ଥି ପିଏଚଡି ପାଠ୍ୟକ୍ରମ ଥି ପଞ୍ଜୀକୃତ ଛାତ୍ରଛାତ୍ରୀମାନେ ସାମ୍ସ ପୋର୍ଟାଲ ଥି ଏଥିଲାଗି ଆବେଦନ କରିପାରବେ। ଆଏବା 30 ତାରିଖ ଅଧରାତି ତକ୍ ଆବେଦନ କରବାର ସମିଆ ଧାରିଜ କରାଯାଇଛେ। ଆବେଦନକାରୀମାନଙ୍କର ତଥ୍ୟ ଓକାକ୍ ତରଫୁ ଓଡ଼ିଶା ରାଜ୍ୟ ଉଚ୍ଚଶିକ୍ଷା ପରିଷଦ ଥି ଦିଆଯିବା। ଅଗଷ୍ଟ 5 ତାରିଖ ଯୋଗ୍ୟ ଆବେଦନକାରୀମାନଙ୍କର ଦସ୍ତାବିଜ ଯାଞ୍ଚ କରାଯିବା ଆଉ ତାର ଉତରୁ ସାମ୍ସ ପୋର୍ଟାଲ ଜରିଏ ସୂଚନା ଦିଆଯିବା। ପୁରୀ ଶ୍ରୀମନ୍ଦିରନ ଆଏଜ୍ ଅନ୍ଧାର ପଖର ଦ୍ୱାଦଶୀ ତିଥି ଅବସରେ ଅଣସର ଘରେ ଦ୍ୱାଦଶୀ ନୀତି ପାଲନ କରାହେବା। ଆଏଜ୍ ଶ୍ରୀନଅରକେ ରାଜପ୍ରସାଦ ବିଜେ କରାଯିବା। ପରମ୍ପରା ଅନୁସାରେ ଶ୍ରୀମନ୍ଦିରନ ସକାଳ ଧୂପ ନୀତି ଶେଷ ହେବାର ଉତରୁ ରାଜପ୍ରସାଦ ବିଜେ ନୀତି କରାଯିବା। ଅଣସର ଘରେ ଗୁପ୍ତ ନୀତି ସମିଆଥି ଶ୍ରୀଅଙ୍ଗନୁ ଚନ୍ଦନ, କରାଳ, ପାଟଡୋର ବାହାର କରାଯାଇସି। ସେଥିର୍ ଭିତରୁ କିଛିଟାକେ ରୂପା ଥାଳିଆଥି ପଟୁଆର ସାଙ୍ଗେ ଦଇତାପତିମାନେ ଶ୍ରୀନଅରକେ ବିଜେ କରାବେ। ସେନୁ ଗଜପତି ମହାରାଜକୁ ଦଇତାପତିମାନେ ମହାପ୍ରଭୁଙ୍କର ଠିକ୍ ହେବାର ବାବଦେ ସୂଚନା ଦେବାର ସହିତ ରଥଯାତ୍ରା ବିଷୟଥି ଆଲୋଚନା କରବେ। ଓଡ଼ିଶା ପର୍ଯ୍ୟଟନ ଉନ୍ନୟନ ନିଗମ, ଓଟିଡିସି, 2024-25 ଆର୍ଥିକ ବଛର ଲାଗି 1 କୋଟି 17 ଲାଖ ଟଙ୍କା ଲାଭାଂଶ ରାଜ୍ୟ ସରକାରଙ୍କୁ ଦେଇଛି। ଓଟିଡିସିର ପରିଚାଳନା ନିର୍ଦ୍ଦେଶକ ଦୀପଙ୍କର ମହାପାତ୍ର ଉପମୁଖ୍ୟମନ୍ତ୍ରୀ ଆଉ ପର୍ଯ୍ୟଟନ ମନ୍ତ୍ରୀ ପ୍ରଭାତୀ ପରିଡ଼ାଙ୍କୁ ଇ ଲାଭାଂଶ ଚେକ୍ ଦେଇଛନ୍। ଇ ଅବସରେ ମନ୍ତ୍ରୀ ଓଡ଼ିଶାର ପର୍ଯ୍ୟଟନ ଭିତ୍ତିଭୂମି ଆଉ ସେବା ପ୍ରଦାନକେ ଅଏତକା ବରକସ୍ କରବାର୍ ଲାଗି ଓଟିଡିସିର ଚେଷ୍ଟାକେ ପ୍ରଶଂସା କରିଥିଲେ। ଓଟିଡିସି ଆଏବା 3 ବଛର ଲାଗି ଗୁଟେ ମହତ୍ୱାକାଂକ୍ଷୀ ରୋଡ ମ୍ୟାପ୍ ତିଆର କରିଛେ। ପାଣିପାଗ। ଗାଙ୍ଗେୟ ପଶ୍ଚିମବଙ୍ଗ ଆଉ ତାର ପାଖର ବାଂଲାଦେଶ ଉପରେ ଗୁଟେ ଘୂର୍ଣ୍ଣିବଳୟ ସୃଷ୍ଟି ହେଇଛେ। ଇତାର ପ୍ରଭାବ ଥି ଲଘୁଚାପ ହେବାର ସମ୍ଭାବନା ରହିଛେ ବୋଲି ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ରାଇଜେ ଆଏବା 10 ଦିନ ତକ୍ ବର୍ଷା ହେଇପାରେ। ଆଏବା 24 ଘଣ୍ଟା ଭିତରେ ବାଲେଶ୍ୱର, ଭଦ୍ରକ, ଯାଜପୁର, କେନ୍ଦ୍ରାପଡ଼ା, ଜଗତସିଂହପୁର, କଟକ, କେନ୍ଦୁଝର, ମୟୂରଭଞ୍ଜ, ଗଜପତି, ଗଞ୍ଜାମ, ପୁରୀ, ଖୋର୍ଦ୍ଧା, ନୟାଗଡ଼ ଜିଲ୍ଲାର ଗୁଟେ ଯୁଡ଼େ ଜାଗାନ ଧୁକାଗଡି ଚଡ଼କ ମାରିକିରି ବର୍ଷା ହେବାର ସମ୍ଭାବନା ରହିଛେ। ଇ ବଛର ମୌସୁମୀ ଥି ଜୁନ୍ 1 ତାରିଖନୁ ଏବ୍ ତକ୍ ରାଇଜେ ହାରାହାରି 347.5 ମିଲିମିଟର ବର୍ଷା ରେକର୍ଡ କରାଯାଇଛେ, ଯେନ୍ଟା ସ୍ୱାଭାବିକ ବର୍ଷାନୁ 11% ଅଏତକା ଆଏ। ସେଆଡ଼େ ହୀରାକୁଦ ଜଲଭଣ୍ଡାରର ଜଲସ୍ତର ଆଏଜ୍ ସକାଲର 6 ବଜେ ତକ୍ 611.29 ଫୁଟ ରହିଥିଲା। ଇ ସମିଆଥି ତିନିଟା ଗେଟ୍ ଦେଇକରି ଫି ସେକେଣ୍ଡ ଥି 73,666 ଘନଫୁଟ ପାଏନ୍ ଛଡ଼ା ଯାଉଥିବାର ବେଲେ 49,591 ଘନଫୁଟ ପାଏନ୍ ଜଲଭଣ୍ଡାରକେ ଆସୁଛେ। ଏଛିନିର୍ ଆଞ୍ଚଲିକ୍ ଖବର ଇନ ଶେଷ ହେଲା। ଆର ବେଲର୍ ଆଞ୍ଚଲିକ୍ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।